ଆଗ ପ୍ରବେଶ ହୋଇଗଲେ ନନ୍ଦ ମନ୍ଦିରେ। ଏ ମା ସର୍ବେ ମୋହ ଅଛନ୍ତି କୃଷ୍ଣ ମାୟାରେ ଗୋ, ଜାଣିନ ଗୃହ ବେପାର। ଆଗୋ ଏମନ୍ତ ସମୟ ଦୂତିକା ବିଜୟ ଦୂତିକାକୁ, ଦୂତିକାକୁ ଦେଖି ହରଷ ନନ୍ଦ କୁମର ଦୂତିକାକୁ। ଏ ମା, ମା, ଇଟା ଗୁଟେ କିଏ ଗୋ ମାମୁଁ? ଆର୍ କିଏ ବଏଲା? ହେଁ? ଇଟା ତ ସେ ପିଲା ଗୋ। ଏ ମା, ତମେ ତ କହୁଥିଲ। ଆଗୋ ମାମୁଁ, ତୁମେ ତ କହୁଥିଲ ସୁରୁ ବାବୁ, ଟିକେ ବାବୁ, ଛୋଟ ବାବୁ, ସେ ସୁରୁ ବାବୁ ଡାକୁଛନ୍ ବୋଲି। ହଁ। ମା, ଇ ପିଲା ତ କଡ଼ିଆ ପୁଅ ଲେଖେ ଦିଶୁଛନ୍ ଯେ ଇଟା। ଇଟା ତ ସେ ପିଲା ଗୋ, ଇଟା ସେ ପିଲା। ବୋଇଲେ ଇ ବାବୁ ମତେ ଡାକୁଥିଲେ। ହଁ। ଆଗୋ ଇ ହଇ କି କଲା କେନୁ ବାପ ଧନ ଗୋ ମା ନୀଲମଣି ବେଣୁପାଣି ଗୋ ମୋର ଟଟନା। ହଏ ଗୋ ମୋର ଭୁଇଁ ଡୁମେ, ହଏ ଗୋ ମୋର ଆମଫାଲ, ହଏ ଗୋ ମୋର ଗୋପପୁରିଆ ଗୁଲାବ ଜାମ। ପିଲା କେତେ ଆଲା କେତେ ନାରେ ମାହାଜି ଅଁଠା କରି ବସଲାନ। ଏ ମା। ହଁ? ମା, ଏ ପିଲାକେ ମୁଇଁ ଫାଲେ ଖାଇକରି ଫାଲେ ଉଲେଇଛେଁ ବେଲେ ଯେ ଅଁଠା ହେଇଗଲା। କେନ୍ତା ସେ ପିଲାର ପାଖକେ ଯାଉଛୁ ଆର୍ ହେନ୍ତା। ଏ ମା, ମୁଇଁ ବାବୁକେ ନିକେ ଛୋଟ ବେଲେ ନିକେ ଗୋ ବାବୁ, ଖାକେ କୁଲେ ଧରି କରି ପିଲାକେ ନିକେ ପରା ପରା ଘର ଘର ଦୁଆର ଦୁଆର ବୁଲଉଥିନି। ମା, ହେ ପିଲା ଏତେ ବଡ଼ ହେଇଗଲେ କା ବୋଲି କରି ଏଟା ଲାଡ଼ ଗେଲ କରୁଥିନି, ଚୁମା ଚଟା କରୁଥିନି। ବ, ହେତେ ଦିନର କଥା ସୋର କରିଛ ତାହେଲେ। ଏନ୍ତା ହେସିଲା ମନୁଷକେ ନାଇଁ ପାରି ହୁଏ। ଆଓ ସଖା। ସଖା। ସେ ଛୁଆ ବେଲର କଥା ବି ହେତୁ କରୁଛେ ତାଲି। ନାଇଁ, ବନେଶ୍ୱର କରିଛ, ଛୁଆ ଛୋଟ ବେଲର କଥା ଯଦି ସୋର କରିଛ ବୋଲେ। ହଁ। ହଁ। ବହୁତ ବଢ଼ିଆ, ମୁଇଁ ତମକେ କେତେ ଆଶା କରିକରି ଡାକିଛେଁ। ହଁ। ଆରେ ଠିକ୍ ବି ଯେନ୍ କଥା ବି କହୁଛ, ଆଜି ମୋର ବୋଲଟେ କରବେ ବୋଲିକରି ମୁଇଁ ବି ହେନ୍ତା ଆଶା କରିକରି ତମକେ ଡାକିଛେଁ। ଇ ମା, ତୁମେ ବି ଆଶ ରଖିଛ? ହଁ। ସତେ ସୁନା? କାଁ କରବ ଦୂତୀ, ଆଜି ମଝା ନଦୀରେ ପଡ଼ି ଯାଇଛେଁ। ଏ ମା। ପୁରା ବଡ଼ ବିପଦରେ ପଡ଼ି ଯାଇଛେଁ ଦୂତୀ। ଏ ମା, କେଡ଼େ କେଡ଼େ ପଡ଼ିଛୁ? ମଝା ନଦୀରେ ଭାସି ଯିବାର ପୁରା ଅଛେଁ ପୁରା। ହେ ଗୋ ମା, ମୋ ବିପଦ ମାନେ ବି କେଡ଼େ କେଡ଼େ ରହେସି ଯେ। ଏ ବ, ବିପଦ ମାନେ ନାଇଁ କହନ ଗୋ, ବଡ଼େ ବଡ଼େଟା ପଡ଼ସି। ହେଁ? ହଁ। ବୋଲେ ବଡ଼େ ବଡ଼େଟା ପଡ଼ସି। ହଁ। ଯେ ନା ଗୋ ମାମୁଁ, ହଁ। ହେତିଲାଗି କହସନି କି ଗୋ ମାମୁଁ, ମନର କଥା କହଲେ ଯୁଗୁରୁ, ଛବି ଲୋକ ଫେଲେ ଯୁଗୁରୁ, ଜଣାଲେ କହଲେ ଯୁଗୁରୁ, ପାନି କଡ଼ା ମାଲେ ଯୁଗୁରୁ ଜାନସନ୍। ହଁ। ଜଣାଲେ ଚାଉଲେ କୁରା କଥା କହଲେ କେ ଗୋ ମାମୁଁ, ଇନେ ସରପତର କରସନ୍। ବସ୍, ବସ୍, ବସ୍। ମା, ହେ ପିଲା ନାଇଁ କହଲେ ନାଇଁ ବୋଲଲେ ମୁଇଁ କେନ୍ତା କରି ଜାନମି ଗୋ ପିଲା? ସତ୍ କଥା, ପିଲା ନାଇଁ କହଲେ କେନ୍ତା କରି ଜାନବା? ଏ ମା, ଇ ରସର କେଲିବ। ଆଗୋ ଇ କି କାଜେ ଡାକିଲ ମତେ କହ ନନ୍ଦର ବଲା ଗୋ, କହ ନନ୍ଦର ବଲା ଗୋ, କହ ନନ୍ଦର ବଲା। ଆଗୋ କି କାଜେ ଡାକିଲ ମତେ କହ ନନ୍ଦର ବଲା। ଏ ମା, ଚାବି ହଜି ଗଲା ଘରକେ କରି ଦେଇଛେ ମେଲା। ହଁ ଟୋକା। ନା ଗୋ, ତମେ ଟାଟକେ ମେଲା କରିଦେଇକିରି ପଲେଇ ଆଇଛ। ହେ ଗୋ ମାମୁଁ। ଆଁ? ମା, ବହ ଆସଲର କଥାବାର୍ତ୍ତା ତୁମେ କେନ୍ତା ଜାନବ ପିଲା? ଓ ଯେ ଟାଟକେ ମେଲା କରିଦେଇଛି କୁକୁର ମା। ଏ ମା, କେତେ ନିକେ ଗୋ ମାମୁଁ, ଖେତ କେ ଯାସୁ, ବାଡ଼ା ଯାସୁ, ଝାଡ଼ା ଯାସୁ, ବତି ଯାସୁ, ନଦ କେ ଯାସୁ, ଗାଧି ଯାସୁ, ପତି ଯାସୁ, କାମ ଅଛେ, କବାର ଅଛେ, ବୁତା ଅଛେ, କେତେ କେତେ କାମ କବାର। ମା, କେନେ କେନେ ଛାଡ଼ି ଯାଇଥିମି ଗୋ। ଏନ୍ତା ଲୋକର ପାଖକେ ନି ଯିବ, ଯଦି ଥୁକ୍ ଛିଟକିଲା ବୋଲେ ଚିହ୍ନେଇକିରି ମରବୁ। ସରିଗଲ ନ, ଆର୍ ମନୁଷ ନି ହନ। ଏ ମା, ଇ ଚାବି ହଜି ଗଲା ଘରେ ନାଇଁ ଦେବାର ତାଲା। ଆଗୋ ଚାବି ହଜି ଗଲା ଘରେ ନାଇଁ ଦେବାର ତାଲା। ଆଗୋ ଚାବି ଥିଲେ ତାଲା ପରେ ଦେଇଥିତି। ଆଗୋ ଚାବି ଥିଲେ ତାଲା ପରେ ଦେଇଥିତି। ମୋର୍ ଘର କରିଛେ କୁଲା କାନୁ ନନ୍ଦର ବଲା ଗୋ। ବାବୁ ସୁରୁ ପିଲା ଗୋ, ସୁନା ଟିକେ ପିଲା ଗୋ। ଆଗୋ ମାମୁଁ, ଆଗୋ ଇ କାଏଁକେ କଥା କହ ଜଲଦି ସୁନା ଗୋ। ଏ ମା, କାଏଁକେ କଥା କହ ଜଲଦି ସୁନା ଗୋ, ମୋର୍ ଘର କରିଛେ କୁଲା କାନୁ ନନ୍ଦର ବଲା ଗୋ, ବାବୁ ସୁରୁ ପିଲା ଗୋ, ସୁନା ଟିକେ ପିଲା ଗୋ। ସେଥିଲାଗି କହସନ୍ ସୁନା। କାଁ ବୋଲସନ୍? ତୁମେ ମନର କଥା ଯଦି ମତେ ମୋର ଆଗେ କହେବ ବେଲେ ତ ଜାନମି ଗୋ ସୁନା। ହଁ। ମୁଇଁ କେନ୍ତା ଜାନମି ନାଇଁ କେ ଗୋ ମାମୁ? ହଁ, ହଁ, ହଁ। ଏ ମା ଦୁତିକା ବୋଇଲେ ଗୋ ମନ ରାଜ, କି କାଜେ ସୁମରିଲ ମତେ ଆଜ। ମତେ ଦେଖଲେ ଜଣେ ଜାନି ପାରବା ଯେ କେନ୍ତା ବିପଦରେ ଅଛେଁ ବୋଲିକରି, ତମେ ନି ଜାନବାର୍ ତେ? ନାଇଁ ମା। ମୁଟେ ନାଇଁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ଏ ମା ଜାଣିଛ ନା, ହଁ ଗୋ ମାମୁ। ହଉ, ଟିକେ କଲେ କଲେ କହବ, ଏତେ ନି ଗଗାବ। କାଣା ଯେ ଏକବାର ବିଗିଡ଼େଇ ଦଉଛୁ ରେ ମାଝି? କାଗଜ ପତର ବାଗିର ହେଲେ ଥୁତନା ଚିରି ହେଇଯାତା ନ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ହଁ। ଇ ରଙ୍ଗ ଅବତାର ଯହିଁ ପାଇଁ କିଲୋ ଗୋପାଳୁଣୀ କୁଲେ ମୁଇଁ। ଆଗୋ କରି ନାହିଁ ରାସ ଆଜ ଯାଏ ବତ୍ସ ଦୁତିକା ଗୋ ସଜନୀ। ସଖୀ ଗୋପୀମାନେ ହେଲେ ନାହିଁ ଗୋ ସଜନୀ। ବୋଇଲେ ତମକୁ କିଛି ବୋଲିକି ନାଇଁ ପଚରାବାର? ମୁଟେ ଆଡ଼ ଆଖି ବି ନାଇଁ ଦେଖିଲେ। ସତେ ବୋଲ ତ ସୁନା। ବିଲକୁଲ, ବିଲକୁଲ ନାଇଁ। କାହେ ହବ ରେ? ରାଣୀ ମାନେ ଡିଆ ଡିଆ କିରା ବାବା କେ ରାଣୀ ମାନେ ଇ ପିଲା କାନ ମାରି ଶୁଖି ଯାଉଛେ, ଆର ନିକା ପତର ମାରି ଝଡ଼ି ଯାଉଛେ ଯେ। ଇତାର ଯଦି ନିଶ୍ୱାସ ବିଶ୍ୱାସ ପଡ଼ବା, ହଁ। ହେମାନେ ଭଲ ଗତି ହେବେ। ହଁ, କାଏଁ ହେବେ? ଏଡ଼େ ଏଡ଼େ କିରା ହେବା। ହେଟା ତ ଖାଇବୁ ସକାଲେ ନାସ୍ତା କରି କରି। କାଣା? ହେ କିରା? ହଁ। ହେଟ୍। ହଁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, ଜର ହେଲା ମତେ ପାହାନ୍ତି ରାତି। ଏ ମା। ଆଗୋ ଜର ହେଲା ମତେ ପାହାନ୍ତି ରାତି। ତତେ କେନ୍ତା ଜର ହେଲା? ରାତିର୍ 12 ବାଜେ ସଖା। ହଁ। ଆର୍ ହେତ୍କି ବେଲକେ ମତେ ପୁରା ହେନ୍ତା ଲଗ ଲଗ ପୁରା ଜର ହେଇଯାଉଛେ। ଜର ହଉଛେ? ହଁ। ଆନ୍ ଦେଖମା। ଚାମଡ଼ି ଦେଖ। ହଏ ଗୋ, ତତେ ବି ପିଲାକେ ସତେ ଜର ହଉଛେ ଏନ୍ତା ଲାଗୁଛେ କହ ତ। ଇତାର ଦେହ ତ ଜିଲ୍। ପିଲା ଠାଟ୍ କେ ଦେଖ, ବାଟ୍ କେ ଦେଖ, ମୁହଁ କେ ଦେଖ ଗୋ ମା, ପୁରା ଦପ ଦପି ଯାଉଛେ। ହଁ। ଜର ଆନଲା ଲୋକ ତ ନିକେ ଗୋ ମାମୁ, ନିକେ ପରେ ସେ ପଇସା ପତର ହଜାଲା ବାରି। ହଏ, ଇଟା ହେନ୍ତା ଜର ହଉଛେ। ଯେ ମତେ ହେନ୍ତା ଜର ନି ଆନବାର୍ ଗୋ, ମ୍ୟାଲେରିଆ ହଉଛେ କି ଟାଇଫଏଡ ହଉଛେ, କାଁ ହେନ୍ତା ଜର ହଉଛେ ବେ? ମା, କେନ୍ତା ଜର ହଉଛେ? ଜର ହଉଛେ ଗୋ। ହଁ? ଇଟା କେ ସେ କୁକୁଟୁ ମୁକୁଟୁ ଜର ହଉଛେ ଗୋ। ତୋର ବୁଆର ମୁଡ୍ କରୁଛି। ମା ଗୋ, ହେ ଜର ହଉଛେ। ମା, ହେନ୍ତା ବି ଜର ହେସି? ହଁ, କୁକୁଟୁ ମୁକୁଟୁ ଜର ବୋଇଲେ ଅନେକ ପ୍ରକାର ଜର ଅଛେ। ତମେ ଖାଲି ହେ ମ୍ୟାଲେରିଆ ହେସି, ଟାଇଫଏଡ, ହେନ୍ତା ଜର କେ ଜର ବୋଲଛ? ମା, ମୁଇଁ ଦେହେ ମୁଡି ଲଗ ଲଖି ଯିବାଟା ଜର ହେସି ବସି। ମତେ ହେନ୍ତା ଜର ନାଇଁ ସେ। ଆଗୋ ତାତି ନାଇଁ ଦିହେ ହେମ କାକର। ଆଗୋ ତାତି ନାଇଁ ଦିହେ ହେମ କାକର। ଆର୍ ଧରି ଅଛି ମତେ ଭୀଷଣ ଜର ଗୋ, ତେଣୁ ମୁଁ ତତେ ଡାକିଛି। ଆଗୋ ଏ କାମ କଷଣୁ ମତେ କର ପାରି। ଏ କାମ କଷଣୁ ମତେ କର ପାରି। ଦୁତିକା ଗୋ। ମତେ ଆଣି ଦେବୁ ରାଧା ଗରି। ସଖା। ଓ ମା, ମା ବୋଲି ଦଉଥିଲି ନା ତତେ। ମତେ ହେନ୍ତା ଜର ନାଇଁ ଆନବା। ହଁ। ମତେ ହେ ରାଧାର କଥା ଭାବି ଭାବି କରି ତାକର୍ ଲାଗି ମତେ ପୁରା ପ୍ରେମ ଜର ହେଇଯାଉଛି। ସତେ ସୁନା? ହଁ। ହଁ। ଆଗୋ ରାଧା ମୋର ଜୀବ ଜୀବନ, ଆଜି ରାତିରେ ଦେଖିଛେ ମୁଇଁ କେତେ ସପନ ଗୋ। କାଲିରଟା ବଲ, କାଲି, କାଲି। ଆଜିରଟା, ଆଜକା। ହେ, କହେ ପିଲା କାଁ କଥାବାର୍ତ୍ତା କହୁଛେ, ତମେ କାଁ ହେଲା ଦେରିକେ ଚୁହିନି ମନ୍ତ ଦେଲା ତା ହିଜା ଟୁମୁର ପୁତୁର। କାଲିର ବଲବ ନା, ଆଜି କହୁଛେ ଯେ। ନାଇଁ, ଆମେ ସଖା ସଖା ଗୋ। ହଁ, ଆମେ ସଖା ସଖା। ଆମେ ଛୋଟ ଦିନୁ ଆମେ ସାଙ୍ଗେ। ହଁ। ଜଗତରେ ସମସ୍ତେ ଜାଣିଛନ୍ ଆମେ ସଖା ସଖା। ହଁ। ତାକର ମା ଯେନ୍ଟା, ମୋର୍ ମା ବି ହେଟା। ହଁ। ତାକର ବାପା ଯେନ୍ଟା, ମୋର୍ ବାପା ବି ହେଟା। ବାସ୍। ତାକର ମାମୁ ଯେନ୍ଟା, ମୋର୍ ମାମୁ ବି ହେଟା। ବାସ୍। ହଁ, ସମାନ କଥା ନି? ଯେନ୍ଟା, ହଁ। ତମର ବି ମାଝି। ସମାନ କଥା ତ, ତୋର ମାମୁ ଯେନ୍ଟା, ମୋର୍ ମାମୁ ସେଟା। ଏକା କଥା ହେ। ହଁ, ତୋର ମାଝି ଯେନ୍ଟା, ମୋର୍ ମାଝି ସେଟା। ହଁ। ବୁଆ, ହେଟା ସମାନ ନୁହେଁ ବା? ହଇ, ହଇ, ମା ବୁଆ ସିନା ଗୁଟେ ବଏଲି। ହଁ। ମାମୁ ମାଇ ସିନା ଗୁଟେ ବଏଲି। ବୁଆ, ସବୁ ଯେ ଗୁଟେ ହେଲେ, ହେଟା ଗୁଟେ ହେଲେ କାଁ ହେବା? ହଁ। ଯେ ମୋର୍ ମାଝିକେ ତମେ ମାଝି ବଲବ? ନାଇଁ, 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 ମାର୍ ଲାଗବା ପଡବା। ହଏ ଗୋ, ଇ ଜମିନ କମାଲେ ତ ନିକେ ଗୋ ମାମୁ ତଲ୍ ଉପର କରି କମଉଛନ୍। ହଁ। ମା ଆଏର୍ ମାନେ ଭାଗ ଭାଗ କରିକିରି କମଉଛନ୍। ହଁ। ଆର୍ ହେଟା କେନ୍ତା କରି ତମେ ଗୁଟେ କରି ଦଉଛ? ନାଇଁ, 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 ମାର୍ ଲାଗୁନି, ମାର୍ ଲାଗବା ବାଲ୍ଟି ଆର୍ ମୁଇଁ ନାଇଁ ଲାଗୁ। ନାଇଁ, ହେଥିରେ ମନ ଦୁଃଖ ନାଇଁ ନ ଯେ। ହଁ। ହଁ, ହଁ। ଅଲଗା ମେନ୍ କରବ ହୋ। ନାଇଁ ବୋଲୁଛନ୍। ହେଲେ ବାବୁର ମନ ଭିତରେ କେନ୍ତା ଲାଗୁଛେ ଯେ ତମେ କାଏଁ ଜାନବ? ନାଇଁ, ନାଇଁ, ଲାଗୁଛେ, ମୁଇଁ ତ ଆରେ ବୋଲୁଥିବେ। ହଁ, ହଁ। ଆଗୋ ରାଧା ମୋର ଜୀବନ, ଆଜି ରାତିରେ ଦେଖିଲି ମୁଇଁ କେତେ ସପନ ଗୋ। ରାଧା ମୋର ଜୀବନ ଗୋ, ରାଧା ମୋର ଜୀବନ। ବନ୍ଧ କେତେ କରୁଛି। ଆଗୋ, ହେ ତାଲୁ ପଲିଆକେ ମତେ ୱେନ୍ ଲାଗ୍ସି ଗୋ ପିଲା। କା, ହେ ହାଡୁ କେ? ଓହୋ, ତାଲୁ ପଲିଆ। ହେଟା ନ ତାଲୁ ପଲିଆ, ହେଟା ନ ସମାନ। ହଁ। ଆଜି ରାତିରେ ଦେଖିଛେ ମୁଇଁ କେତେ ସପନ ଗୋ, ରାଧା ମୋର ଜୀବନ ଗୋ, ରାଧା ମୋର ଜୀବନ। ଏନ୍ତା ଗୁଟେ ସପନଟେ ଦେଖିନି ଆଜ୍ ରାତି 12 ବାଜିଥେ। ସତେ ଶୁଣା। ମୁଇଁ ପରେ ପଲଙ୍ଗ ତି ଶୁଇଛେଁ। ଏ ମା ଗୋ। ଆର୍ ମୋର୍ ମାଇ ଘରେ ପୁରା ସପନ ତି ଆସଲେ ଇଟା। ହଁ। ଆର୍ ମୋର୍ ଖଟ ପରେ ଚପ୍ କରି ବସିଦେଲେ, ଜାନଛେ। ଏ ସପନ ଥି? ସପନ ଥି। ବାପରେ, ସ୍ୱର୍ଗର ସପନ ଥି ଗର୍ଭେ ପସେଇ ଦେଲୁ ନା। ପୁରା ମୁଇଁ ଭାବିଛେଁ ଯେ ସପନର କଥା ପରେ ସତେ ଲାଗି ଯାଏସି। ହଁ। ହଁ। ଏନ୍ତା ହିସାବେ ସପନିଛେଁ, ପୁରା ସତେ ଆସିକରି ବସି ସେ ଗୁଟେ କଥା ଶୁନା। ତମେ ସପନ ଦେଖବାଟା ଠିକ କଥା। ହଁ। सपना कभी कभी अपना भी हो सकता है। ହଁ। ହେଲେ ତମେ କେତେବେଲେ ସପନା ଦେଖିଛ? ରାତିର୍ 12 ବାଜିଥେ। 12 ବଜେ? ହଏ। ହଁ, ନାଇଁ ଲାଗେ ତାହେଲେ। ଏ ଶନି ମୁହଁର ସପନ ଚପ୍ କରି ଲାଗସି। ବାବୁ, ଖାନା ପିନା ଖାଇକରି ପହିଲା ମୁଡ଼େ ଯେନ୍ଟା ଶୁଇବ, ହଁ। ସେ ସପନା ଯଦି ହେଇଛେ ବେଲେ ନିକେ ସେଟା ଆପନା ହେଇପାରସି। ହଁ। ଆରେ ଏଇଟା ତ ତମେ ପାରେ ଉଠି ହେ କୁକୁରା ଡଖିଆର ସପନ ହେଟା ଗହନା ଆସିବ। ଆର୍ ଲୋକ୍ ସେ କେନ୍ତା କହେସନ୍ ଅଧା ରାତି ସପନିଲେ ଏଟା ଲାଗ୍ସି ବୋଲିକରି। ହେଟା ଭଲ୍ ନାଇଁ ଲାଗେ ହେଟା। ଆର୍ କେନ୍ତା କଲେ ଜାନଛ ସଖା? ଆଗୋ ଆସି ମୋର ପଲଙ୍କେ ବସି ଗୋ, ଅଙ୍ଗକୁ ମୋର୍ ଦେଲେ ଆଉସି। ଏ ମା! କେନ୍ତା କରୁଥିଲେ, କେନ୍ତା କରୁଥିଲେ ବୋଲଛେ? ମା ଗୋ! କେନ୍ତା କରୁଥିଲେ ଜାନଛ? ହଁ। ଆସିକରି ବସଲେ ତ ବସଲେ, କିଛି ନାଇଁ, ମତେ ବହୁତ ଉସାତ ଲାଗଲା। ଏ ମା ଗୋ! କେନ୍ତା କରୁଛନ୍? ଆସି ମୋର ପଲଙ୍କେ ବସି ଗୋ, ଅଙ୍ଗକୁ ମୋର୍ ଦେଲେ ଆଉସି। କାଁ ହେଲା ଗୋ? ମା, ତମେ ମୁନୁଷ ଥିଲା, ମକେ ନି ଟାମଡ଼ିବ, ମକେ ସିଧେଇ ଯାଏ, ସିଧେଇ। ଏ ବୁଆ। ହେନ୍ତା କଲେ ବୋଲଛେ, ସପନ ହେନ୍ତା ଟାମଡ଼ିଲେ ବୋଲଛେ। ଆଗୋ ତାର କାଁ ତମକେ ଦେଖୁଛେ ବତଉଛେ ଗୋ, ତାର ଯେ ହୁଏ ଗୋ, ତମେ ଦୁରାତେ ରହି କରି କହି ନି ପାର କେ, ମରି କେ ଟାମଡ଼ି ହୁତଲି ଆସ ଯେ। ବାପରେ। ଆଗୋ ଆସି ମୋର ପଲଙ୍କେ ବସି ଗୋ, ଅଙ୍ଗକୁ ମୋର୍ ଦେଲେ ଆଉସି। ତା ହସ୍ତ ଲାଗନ୍ତେ ମୋ ନିଦ୍ରା ଭାଙ୍ଗନ୍ତେ, ତା ହସ୍ତ ଲାଗନ୍ତେ ମୋ ନିଦ୍ରା ଭାଙ୍ଗନ୍ତେ, ଦେଖିଲି ପଲଙ୍କେ ମୋର୍ ରାଧା ନାଇଁ ନ ଗୋ। ନାଇଁ, ନାଇଁ, କାଣା ଥିବା? ହେ ପଲଙ୍ଗା ଖଟେ କାଠଟା ପଡ଼ିଥିସି, ଯିଏ ଗଲେ ଏଡଜଷ୍ଟ ହେସନ୍। ହଁ। ଏନେ କାଣା ଥିବା ଯେ? ସପନର କଥା ଗର୍ଭେ ପସଉଛେ ଯେ। ସପନର କଥା ଗର୍ଭରେ ଧରବୁ ଛତେ ହେବା ଗୋ ମାମୁ। ଦେଖ ତ। ଆଗୋ ଦେଖିଲି ପଲଙ୍କେ ମୋର୍ ରାଧା ନାଇଁ ନ ଗୋ, ରାଧା ମୋର ଜୀବନ। ତାରପରେ କେନ୍ତା ହେଲା ଜାନିଛ ଦୂତୀ? ହଁ। ଯେତେବେଲେ ଖଟୁ ଉଠିକି ଦେଖିନି, ହଁ। ଭାର ଭାର କରି ବୁଲନି ଯେ କେନ୍ ଚାଟି ପୁଟବି ନାଇଁ ନ ପାଖେ। ଇ ମା, ବଲେ ସୁଇଂ ସୁଖବାସି ବଲ। ଆଗୋ ପଲଙ୍କରୁ ଉଠିଲି ସହି ଗୋ, ହେ ଡେଙ୍ଗୁଡ଼ି ମୋର ପାରୁସେ ନାହିଁ ଗୋ, ହେ ଦାତ୍ରୀ ରାଧା ମୋର ପାରୁସେ ନାହିଁ। ଦେଖୁଛ ଗୋ? କହୁଥିବ ଗୋ, ଯାହାକେ ନିକେ ମାମୁ ଗୁଣ ଗାଉଥିବ, ତାହାକେ ବାଖାଣୁଥିଲେ ବେଲେ ହେମାନେ ହଁ କରବେ କେ? କେ ଜାନେ ବୁଆ, ଯାହାର ମନ ଯେନେ ରସେ ବୁଆ। ମଲି ଫୁଲ ଫୁଲ ବାସେ ରାଧା ଯେନ୍ତା ବି ହଉ। ମାର୍ କେନ୍ତା ସେ ଦାତ୍ରୀଟା, ଡେଙ୍ଗିଟା ବୋଲୁଛ? ନାଇଁ, ଯେନ୍ତା ଦିଶୁଛନ୍ ହେନ୍ତା କହୁଛେଁ। କାଣା ହେଲେ ନି ବାହାନିବା ଗୋ? ହେତାର, ହେ ଗିନା ଗୁଟେ ରଖିଛେ, ଏଡ଼କିଟା ଯେନ୍ କାଚେ ତୁନ୍ ଦେସି ଯେ କାହିଁ ନି ଲାଗେ ଗୋ। ତାକର ସୁରପେ ନ ହେସି। ତାକର ଗାଲ ଦୁଇଟା ଦେଖବ ବୋଲେ, ହଁ। ଅରସା ପିଠା ବାଗିର ଦିଶଛି। ହଁ। ଦାଁତ ଦୁଇଟା ଦେଖବ ବୋଲେ ପୁରା ସେ ଡାଲିମ୍ବ ମଞ୍ଜି ବାଗିର ଛୋଟ ଛୋଟ ଦିଶଛି। ହଏ। ତାକର ଆଁଖ ଦୁଇଟା ଦେଖବ ବୋଲେ ମଟନ ଆଁଖ ବାଗିର ଦିଶଛି। ବଲ୍ ଲିଭି ଗଲେ ବି ଚଲସି। ହଁ। ଖୋ, ଖୋ। ପୁରା ଏତେ ସୁନ୍ଦର ଦିଶଛନ୍ ଯେ କହ ନାଇଁ। ଆର୍ ତାର ଗିନା ଗୁଟେ ଯେ ଏଡ଼କିଟା ସୁରପେ ନ ହେସି ତୁନ୍। ଆଗୋ ପଲଙ୍କରୁ ଉଠିଲି ସହି ଗୋ, ରାଧା ମୋର ପରୁଷ ନାହିଁ ଗୋ, ରାଧା ମୋର ପରୁଷ ନାହିଁ। ଆଗୋ ହେଲି ହୁତାଶନ ବୁଡ଼ିଲା ମୋର ଜାନ। ଏ ବୁଆ, ଏ ବୁଆ, ଉଠ, ଉଠ, ଉଠ। ହେ ଗୋ ମା, ମୁଇଁ ଧରି ପାରମି କେଁ ବୁଢ଼ା ବୁଢ଼ୀ ଲୋକ୍ ବେଲେ, ହେ ଗୋ ମା, ହେ ପିଲା ଠାଟ୍ କେ ଉଲେହି ଦଉଛେ ଦେଖ ମା, ମୁଇଁ ଆର ଭୁଇତି ନି ପଡ଼ସି ନ। ନେ, ସତ୍ କଥା କହ। ଯେ ଇ ଆଠୁର ଛାଲ ଛାଡ଼ବା ଯେ ଘରେ କାଁ ବୋଲି ଦେଖାବୁ? ସଖା। ହେଟା ଆକ୍ସିଡେଣ୍ଟ ହେଲେ ହେବା ଗୋ। ହେଟା ବିଶ୍ୱାସ ନାଇଁ। ସବେ ତ ଜାନିଛନ୍। ଛୋଟ ଛୁଆ ଗୁଟେ ବି ଜାନିଛେ ଯେ ମେହେଜିର ଲାଗି ଜୀବନ ଯାସି, କି ନାଇଁ ହେଲେ ଜମିର ଲାଗି ଜୀବନ ଯାସି। ହଁ। ହେ ରାଧାର ଲାଗି ଆଁଠୁ ଫାଟବାରଟା କାଣା? ମକରା ଗଲେ ଉଚକି ଗଲେ ମୋର୍ ଜୀବନ ପଲେଇ ଗଲେ ବି ଚଲିବ। ଘରେ ତତେ ଚପଲ ଥି ପିଟବେ। ଆଁଠୁ କାଁ ବୋଲି ଦେଖାବା ଛାଲ ଛାଡ଼ଲେ? ହେଲେ ହେନ୍ତା କହୁଛେଁ ବୋଲେ ତ ମରବାର୍ ଲାଗି କିଏ ଚାହେଁସି କେଁ? ନାଇଁ, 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 ନାଇଁ। ହଁ, ଏବେ ଆର୍ ଚାହେଁବ କେଁ? ମଝି ସିନା ଚାହୁଁଥିଲ, ଇଛନ୍ ନାଇଁ ହୁଏ ନା ଗାରୁ। ଓ, କଟିଆର ବୁଆ। ଇହାଦେ ବି ଚାହୁଁଛେଁ। ମରବାର୍ ଥିଲା ଆଗଲି, ଇହାଦେ ନାଇଁ ମରନ୍ ନା। ଆର୍ ନାଇଁ ମରନ୍ ନା। ହଏ। ଆଗ ପଲଙ୍କରୁ ଉଠିଲି ସହି ଗୋ, ରାଧା ମୋର ପରସ ନାହିଁ। ହେଲି ହୁତାଶନ ବୁଡ଼ିଲା ମୋର ଜ୍ଞାନ। ହଏ, ହଏ, ହଏ। ଆଗ ହେଲି ହୁତାଶନ ବୁଡ଼ିଲା ମୋର ଜ୍ଞାନ। କେନ୍ତା କଲେ ଜାନିଛ? କେନ୍ତା କରିଛ? ମତେ କୁଲେ ଧରି ରାଧା ଦେଲେ ଚୁମ୍ବନ ଗୋ। ମତେ କୁଲେ ଧରି ରାଧା ଦେଲେ ଚୁମ୍ବନ ଗୋ। ରାଧା ମୋର ଜୀବ ଜୀବନ। ବରମୁଛା ଖାଲି ଚାଲ ଚାଲ ବୋଲୁଥିସ, ଏ ପିଲା ଚୁମା ଚୁମି ମାଗି କରି କେନ୍ତା ହେଇ ଯାଉଛେ। ଚୁମା ଦଉଥିଲେ। ମୁଇଁ ହେନ୍ତା ହେତି ହେଲେ ମୁଇଁ ବନେ ହେତା ବୋଲୁଥିଲି। ତତେ କିଏ ନେବା ରେ ଖଟମୁତ୍ରୀ? ଦେଖୁଛୁ? ହଁ। ମା ଗୋ। ତତେ ସବୁ କୋଥଲି ଭିଜେଇ ଦଉଛେ ସରତା ଏକବାର। ଦେଖୁଛ ଗୋ? ହଁ? ଆରେ ବୁଢ଼ା ବୁଢ଼ୀ ଲୋକରେ ବରମଚା ସର ସୁତର ଅଛେ କେଁ? ମାହେଇ ବି ଯାଉଥିବା। 3 ମାସ ତ କେତେ ମାସ ହଉଥିବା ଗା? କେ ଜାନେ? ମତେ କୁଲେ ଧରି ରାଧା ଦେଲେ ଚୁମ୍ବନ ଗୋ, ରାଧା ମୋର ଜୀବ ଜୀବନ ଗୋ, ରାଧା ମୋର ଜୀବ ଜୀବନ। ଆଗୋ ଦୂତୀ, ହଁ। ତୁମେ ଏକା ମୋର୍ ସାହା ଭରସା ଗୋ ଦୂତୀ। ହଁ। ମୋର୍ ଆଘେ ପଛେ କେହି ନାଇନ, ମୋର୍ ମା ବୁଆର୍ ମୁଇଁ ଗୁଟେ ବୋଲି ପିଲା। ସତେ? କେବଳ ତୁମେ ଏକା ମୋର୍ ସାହା ଭରସା, ତୁମେ ମୋର୍ ହର୍ତ୍ତା କର୍ତ୍ତା, ତୁମେ ମୋର୍ ଭାଗ୍ୟ ବିଧାତା, ତୁମେ ମୋର୍ ସବୁ କିଛି। ଆଗୋ ଦେଖ ଗୋ, ତାର୍ ମା ବୁଆର୍ ଗୁଟେ ପିଲା ନ ଗୋ। ହଁ। ଇଥର ମନ୍ଦିର୍ ଥି ଚଢ଼େଇ ଦେଲେ। କାଏଁ କରି? ଶୁଣ ବାବା, ଶୁଣ ବାବା ବୋଲିକରି। ଦୁଇ ଲୋକ୍ କେନି ବୋଲ ତ? ହଁ, ଆମକୁ ଦୁଇ ଲୋକ୍ ତ ଚଢ଼େଇ ଦେଲେ ମନ୍ଦିର୍ ଥି ଶୁଣ ବାବା ବୋଲିକରି। ଯାର୍ ଖାଇଲା ଗଲା। ମା, ଯେନ୍ ଦିନ ତମକୁ ନିକେ ମନ୍ଦିର୍ ଥି ଚଢ଼େଇ ଦେଲେ, ସେ ଦିନ ସତୀ ଘାଟ। ଆମର୍ ଇ ଘର୍ ମନ୍ଦିର୍ ଥି ଚଢ଼େଇ ଦେଇଛନ୍, ଯାର୍ ଖାଇଲା ଗଲା, ଯେନ୍ ମଲା ଗଲା, ଯାହା କଲା ଠିକ୍ ଢୁକେ ଦଉଛେ, ହେନ୍ତା। କହୁଥିଲେ ଗୋ, ସତୀ ଘାଟ ଲୋକ୍ ବି କହୁଥିଲେ। ହଏ, ହଏ। ଏବେ ଚଢ଼େଇ ଦେଲେ ନ, ଛାଡ଼ି ଦେଲୁ ନା ଆମେ ବୋଲୁଥିଲେ। ହେ କଥା ତ କହୁଥିଲେ। କେତେ ଦିନ ତକ୍ ହେଲା ସମ୍ଭାଲିବି? ହଏ। ଆପଣାର ବୋଲି।